ଭାଇମାନେ, ଆଜିର ଭିଡିଓ ନାଁ ହଉଛେ ଟୁକେଲ୍ କେ ଟୁକେଲ୍ ବିହା ହେଲେ। ଇଟା ବଲାଙ୍ଗୀର ଡିଷ୍ଟ୍ରିକ୍ଟ ନିଏ, ଟୁକେଲ୍ କେ ଟୁକେଲ୍ ତାକର୍ ବିହା ହେଇଛନ୍। ଆଘୁ ପିଲା ପଟଉଥିଲେ ଟୁକେଲ୍କୁ, ଏବେ ଟୁକେଲ୍ ପଟଉଛନ୍ ଟୁକେଲ୍କୁ। ତାରପରେ ବିହା ହେଇ ସାରିଲା ପରେ ଲଭ୍ ଦେଖବା ଆମର୍ ସାରା ହିନ୍ଦୁସ୍ତାନ। ଇଟା ଠିକ୍ ନି ହେଲା କେଁ ବୋଲଛେଁ ଟୁକେଲ୍ କେ ଟୁକେଲ୍। ଦେଖ, ସାର୍ଟ କେ ପ୍ୟାଣ୍ଟ ଗୁଟେ ଦରକାର, ଆଏ କି ନି କହ? ଭାତ୍ କେ ତୁନ୍ ଟିକେ ଦରକାର, ବରଷ୍ କେ ନିକେ ଜିପୁରା ଦରକାର, ଶାଗୁନ୍ କେ ତେଲ୍ ଡବା ଦରକାର, ଭୁଜା କେ ମିକ୍ସଚର୍ ଦରକାର। ଆରୁ ବିରି ବରା କେ ନିକେ ମିର୍ଚା ଦରକାର। କିନ୍ତୁ ଇଟା ବିରି ବରା ବିହା ହେଲେ ଆର୍ ମିର୍ଚା କେ ପାଥରି ଦେଲେ। ମତେ ପିଲା ଗୁଟେ ମେସେଜ୍ କରିକିରି କହିଛନ୍ ଯେ, ଇ ଟୁକେଲ୍ କେ ଟୁକେଲ୍ ଯେନ୍ ବିହା ହେଲେ, ଏମାନଙ୍କର ଛୁଆ ପିଲା କେନ୍ତା ରହେବା ବୋଇଲେ, ଯେ ଶୁନ, ଏମାନେ ଯେତେବେଲେ ନିକେ ଛୁଆ ଜନମ୍ କରୁଁ ବୋଲବେ, ଏମାନେ ଡାକ୍ତରଖାନା ଯିବେ, ଡାକ୍ତରମାନେ ଏମାନଙ୍କୁ ସୁଜା ଦେବେ, ଆର୍ ଏମାନେ ତାପରେ ମା ହେବେ। ଇ ନ୍ୟୁଜ୍ଟା ଯଦି ଭାସ୍କର ବାଲା ନିକେ ପଲେଇ ଯାଇଛେ, କାଁ ବୋଲବା? ବାପା ଲୋ, ମୁଁ ଭାବୁଥିଲି ଘରକୁ ଘୋଡ଼ାରେ ରାଜକୁମାର ଆସିବ, କିନ୍ତୁ ଏଇଟା ତ ରାଜକୁମାରୀଟା, ଏଇଟା ମହିଳାଟା। ବାପା ଲୋ, ସେ ନ୍ୟୁଜ୍ ଗୁଟେ କେନ୍ତା ବନେଇଥିଲା କି ଭାସ୍କର ବାଲା, ପୁରା ଇହାଦେ ଟ୍ରେଣ୍ଡିଂରେ ଅଛେ। ଯେନ୍ ପିଲା ଯେନ୍ କଲାଟା ନି ବୋଲୁଥିଲି କେଁ? ବାପା ଲୋ, ମୁଁ ଚଉଠି କରିବିନି, ଏଇଟା ପିଲାଟା କଲାଟା। ଇଆଡ଼େ ସେ ପିଲା ଆଡ଼ୁ ଫେର୍ ପଦେ କହୁଛି, ହେ ଭଗବାନ, ମତେ କଲା କରି କି ଲାଭ ପାଇଲ? ବୋଇଲେ ହେ ପିଲା ଜାନଲେ କାଁ ବୋଲବା? ପହଲା ଭାସ୍କର ବାଲା ଟଙ୍ଗିଆ ଚୋଟ ଚୋଟ କରି ମାରମି, ତାପରେ ସେ ଟୁକେଲ୍। ବର୍ତ୍ତମାନ ମୁଇଁ ଆପଣମାନଙ୍କୁ ପଜିଟିଭଲି କହେମି, ଇ ଟୁକେଲ୍ କେ ଟୁକେଲ୍ ଯେନ୍ ବିହା ହେଲେ ନିକେ, ମାନେ ପିଲାମାନଙ୍କର ଉପରେ ଭରସା ଉଠିଗଲା କି ପିଲାମାନଙ୍କର ସାଙ୍ଗେ ବିହା ହେଲେ ଦୁଃଖ ହେବା, ଦରଦ ହେବା, ପିଟା ମରା, ଅନେକ କଥା ଭାବୁଛନ୍। କିନ୍ତୁ ଇମାନେ ବି ଗୁଟେ ଫ୍ୟାମିଲି ହେଲେ, ପ୍ରତ୍ୟେକ ଫ୍ୟାମିଲିରେ, ପ୍ରତ୍ୟେକ ପରିବାରରେ କାଣା ଭାବୁଛନ୍ ଯେ ଆମେ ହସି ଖୁସିରେ ରହେମୁ ବୋଲୁଛନ୍। କିନ୍ତୁ ତାର୍ ସାଙ୍ଗେ ସାଙ୍ଗେ ଗୁଟେ ଦୁଃଖଟେ ବି ଆସେ। ସେ ଦୁଃଖକେ ଯେତେବେଲେ ମାଏଝି ମନୁ ସମାଧାନ କରବାର୍ ଲାଗି ବିଚାର କରବେ, ତ ଦୁଃଖ ଗୁଟେ ଆମର୍ ଲାଗି ଗୁଟେ ଖେଳଣା ହେଇଯିବା। ତ ହେନ୍ତା ଇମାନେ ଯେନ୍ ବିହା ହେଲେ କାଁ ଇମାନଙ୍କର ଦିହେଁ ଦୁଃଖ ସୁଖ ନି ଆସେ? ଇମାନଙ୍କର ଦିହେଁ।